ଆପଣକେ ଆମର ଏଠି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ସ୍ୱାଗତମ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ପ୍ରଥମେ ଆପଣ ୟୁଟ୍ୟୁବ୍ ଚ୍ୟାନେଲ୍‌ର ସମସ୍ତ ଦର୍ଶକକେ ମୋର ନମସ୍କାର। ଆଜ୍ଞା, ପ୍ରଥମେ ଆପଣଙ୍କ ପରିଚୟ ଦିଅନ୍ତୁ ଆଜ୍ଞା। ଆଜ୍ଞା, ମୁଇଁ ହଉଛେଁ ଗଗନ ନାଗ, ଘଣ୍ଟିଗୁଡ଼ା ଆଜ୍ଞା ଗାଁ, କୋକସରା ବ୍ଲକ। ଧନ୍ୟବାଦ ସାର୍। ଆଜ୍ଞା, ଏଟା ତ ଗୋଟେ କଳା କ୍ଷେତ୍ର ବୋଲନ୍ତୁ। ଆଜ୍ଞା। ଆଉ ଆମେ ମଣିଷ ଯେତେ ଅଛୁ, ସବୁ ଗୋଟେ କଳାକେ ନେଇକି ଜନ୍ମ ହେଇଛୁଁ। ଆଜ୍ଞା। କିନ୍ତୁ ସମସ୍ତଙ୍କର ତ ହେଲା କଳାଟା ଅଭିନୟ ନାଇଁ ହେଇପାରେ। ଆଜ୍ଞା। ତ ଆପଣ ଇ କଳା ଜଗତକେ କେନ୍ତା ଆସିଲେ ଆଜ୍ଞା, କାହା ପ୍ରେରଣାରେ ଆସିଲେ, ସେ କଥା ଟିକେ କହୁନ୍। ଆଗେ ଆଜ୍ଞା, ମୋର୍ ବାପା ବି ଜଣେ କଳାକାର ଥିଲେ। ଆଜ୍ଞା। ଭିଲେନ୍ ରୋଲ୍ ବି କରୁଥିଲେ, ଆହୁରି ଏନ୍ତା କାଁ ଭାଁ ରୋଲ୍ ବି କରୁଥିଲେ। ଆଜ୍ଞା, ଆଜ୍ଞା। ତ ହେଟା ତ ମୁଇଁ ଛୋଟ ବେଳର କଥା, ମୁଇଁ ଏତ୍କି ଟିକେ ନାଇଁ ଜାଣେ। ଆଜ୍ଞା। ତାପରେ ପରେ ଆମର୍ ନିଜସ୍ୱ ଗାଁରେ ଆଜ୍ଞା ବାପା ମ୍ୟାନେଜମେଣ୍ଟ କଲେ, ସେତ୍କି ବେଳେ ସମସ୍ତେ କହିଲେ ଯେ ତମେ ନାୟିକା ରୋଲ୍ କର। ଆଚ୍ଛା। ତାପରେ ମତେ ବାଧ୍ୟ ହେଇକରି ମୋର୍ ପାଠ ପଢ଼ା ଛାଡ଼ି କରି, ମୁଇଁ +2 କରୁଥିଲି, ଫାଇନାଲ୍ ଇୟର୍ ଥିଲା ସେତ୍କି ବେଲକେ। ଆହୁରି ପାଠକେ ଛାଡ଼ି କରି ମୁଇଁ ନାୟିକା ରୋଲ୍‌ରେ ଫାଷ୍ଟ କରି 2000 ମସିହାରେ ମୁଇଁ ପଦାର୍ପଣ କରିଥିଲି। ଆପଣଙ୍କ ଗାଁରେ ଏକା? ଆଜ୍ଞା। ତ ସେ ନାଟର ନାଁ କାଣା ଆଜ୍ଞା? ନାଟର ନାଁ ଥିଲା ଆଜ୍ଞା ନିକୁମ୍ବାସୁର ବଧ କି କାଣା, ଏନ୍ତି ଗୋଟେ କାଣା ଗୋଟେ ଥିଲା। ମାନେ ପୌରାଣିକ ନାଟ। ମୁଇଁ ଟିକେ, ଆଚ୍ଛା, ଆଚ୍ଛା। ମନେ ନାଇଁ ନା। ଆଚ୍ଛା। ତ୍ରିପୁରା ମୋହିନୀ ହରଣ କି କାଣା ଗୋଟେ ଥିଲା। ତ୍ରିପୁରା ମୋହିନୀ ହରଣ। ହଁ। ତାପରେ ଆଉ କିନେ କାଣା ହେଲା କହୁନ୍? ତାପରେ ଆଜ୍ଞା ସେଟା 2 ବର୍ଷ ଖଣ୍ଡେ ଚାଲଲା ପରେ ଆମର ପାଖେ ଆଜ୍ଞା ମହିମାନେ ଗୋଟେ ନାଟ ଚାଲିଥିଲା। ଆଜ୍ଞା। ତ ସେନେ ମୁଇଁ ଫାଷ୍ଟ ଷ୍ଟେଜ୍, ମତେ କମ୍ପିଟିସନ୍ ଡାକିଥିଲେ, ଗୋତୁମୁଡ଼ା କମ୍ପିଟିସନ୍। ଆଚ୍ଛା। ତ ସେନେ ଫାଷ୍ଟ ନେକି ମଚାମାଲ ହେଇଥିଲା ବୋଧେ, ଆଉ ସେକେଣ୍ଡ ନେକି ମହିମା ହେଇଥିଲା। ତାପରେ ସେନୁ ଫାଷ୍ଟ ଆର୍ ଗୋଟେ ଯାଇଥିଲୁ, ସେନେ କେନେ ଗୋଟେ ଏଇ ପୋଡ଼ାଗୁଡ଼ାରେ ବି କମ୍ପିଟିସନ୍ ଥିଲା। ସେନେ ବି ଫାଷ୍ଟ ନେକି ମହିମା ହେଇଥିଲା। ତାପରେ ମୁଇଁ ଯେତ୍କି ବେଳେ ଫାଷ୍ଟ ତାଙ୍କର ନାଟନେ ରୋଲ୍ କଲି, ମତେ ଟିକେ ଉତ୍ସାହ ମିଲଲା, ସେମାନେ ବି ଖୁସି ହେଲେ ଯେ ନାଇଁ, ଆମର ନାଟନେ ଆସଲା ପରେ ଆମେ ଫାଷ୍ଟ ସେକେଣ୍ଡ ଏନ୍ତି ପ୍ରାଇଜ୍ ଗୋଟେ ଗୋଟେ ବି ପାଉଛୁଁ। ଆଚ୍ଛା, ଆଚ୍ଛା। ତାପରେ ସେନେ କେତେଟା ପ୍ରୋଗ୍ରାମ ମୁଇଁ କଲା ପରେ ଆଜ୍ଞା, ତାପରେ ତାଙ୍କର ଯେନ୍ ଗୁରୁ ଥିଲେ, ଆଚ୍ଛା। ସେ ଜୟଧର ବାଗ ବୋଲିକରି, ଆଚ୍ଛା। ସିଏ ଏଇ ନାଗଫେଣିରେ ଆମେ ଯେନ୍ କରୁଛୁଁ, ସେନେ ଗୋଟେ ବହି ଦେଇଥିଲେ। ଆଚ୍ଛା। ସେଟା ସାମାଜିକ ବହି ଗୋଟେ ଆଜ୍ଞା। ଆଚ୍ଛା। ହଏ, ସେ ସାମାଜିକ ବହିରେ ଇନେ କରୁ କରୁ ମତେ ସେ ଲୋକ ସେନେ ଟାଣି ଦେଲେ, ବୁଝିଲେ କି ନି? ତାପରେ ଗୁରୁ ନଉଛନ୍ ତ ଗଲି ଆର୍ ସେନେ। ତ ଗଲା ପରେ ସେନେ ଆମର ନବୀନ ଧଙ୍ଗଡ଼ା ମାଝୀ ଯିଏ, ସେ ସେନେ ଭିଲେନ୍ କଲେ, ଆଚ୍ଛା। ମୁଇଁ ହିରୋଇନ୍ କରିଥିଲି। ଆଚ୍ଛା। ସାମାଜିକ ଷ୍ଟୋରି ଆଜ୍ଞା, ବହୁତ ବଢ଼ିଆ ଲାଗେ ସେଟା। ଆଚ୍ଛା, ଆଚ୍ଛା। ହଏ। ନାଁ ତ ଶୁଣିଥିଲୁ ଆମମାନେ ବି ଯେ, ହଏ। ଦେଖବାର ସୁଯୋଗ ନି ମିଲି। ହଏ, ସେଟା ନାଁ ଥିଲା ଆଜ୍ଞା ହସିଲା ସଂସାର ଭାଙ୍ଗିଲା କିଏ। ହଏ। ତ ବହୁତ ନାଁ ବି କରିଥିଲା ତାର ଏରିଆରେ, ଇଆଡ଼େ ବି ତାର ଇଟା ଥିଲା। ସେନୁ ଆଜ୍ଞା ମୋର୍ ନାଁଟା ବଢ଼ିଛେ, ଆଚ୍ଛା। ଯେ ଗଗନ ବୋଲି ଗୋଟେ ହିରୋଇନ୍ ଭଲ୍ କରୁଛେ ବୋଲିକରି। ତ ଆଜ୍ଞା, ସେନ ଫାଷ୍ଟ ଆପଣ ହିରୋଇନ୍ ରୋଲ୍ କଲେ। ହିରୋଇନ୍। ତ ହିରୋଇନ୍‌ର ଗୀତ ଯଦି ଅଛେ ବୋଇଲେ ପଦେ କହିଲେ ଭଲ୍ ଲାଗତା। ତ ସେନର ତ ମନେ ନାଇଁ ନା। ମନେ ନାଇଁ ନା? ହଏ। ହଉ, ଚଲବା। ହଉ, ତାପରେ କେତେ ଗୀତ ଆସୁଛେ ଆଜ୍ଞା, କେତେ ଗୀତ ଯାଉଛେ, କେନ୍ ଗୀତ କେ ମନେ ରଖ? ଏଟା ସତ୍ କଥା। ହଏ। ପାର୍ଟି ଚେଞ୍ଜ କଲେ ଗୋଟେ ଗୋଟେ ଗୀତ ଚେଞ୍ଜ କରବାକେ ପଡୁଛେ। ସେଟା ସତ୍ କଥା। ହଏ। ଆଜିକାଲି ଯେନ୍ତା ହିସାବରେ ଗୀତ ବି ତା ମାନେ ଏନ୍ତା ଯେ କେତେ ଗୀତ କେ ମନେ ରଖବ? ହଏ, ନାଇଁ ସେ କାଁ? ହଏ। ଗୋଟେ ଗୋଟେ ନାଟରେ ଚାରିଟା ପାଞ୍ଚଟା ଗୀତ ରହିଯାଇଛେ ଗୋଟେ ଲୋକ। ତ ତାପରେ କିନେ ସୁଯୋଗ ପାଇଲେ? ତାପରେ ଆଜ୍ଞା ସେନୁ ମୁଇଁ ନାଗଫେଣିରେ ରୋଲ୍ କରୁ କରୁ ନିକେଁ ମତେ ଗୋଟେ ସୁଯୋଗ ମିଲଲା ଜଲତାମୁଡ଼ା ପାର୍ଟିରେ। ଆଚ୍ଛା। ତ ଜଲତାମୁଡ଼ା ପାର୍ଟିରେ ମୁଇଁ 1 ଡେ ଲାଗି ଯାଇଥିଲି ସେନେ ହିରୋଇନ୍ ରୋଲ୍ କରବା ପାଇଁ। ତ ସେନେ ଆମେ କମଳ ଲୋଚନ, ସ୍ୱର୍ଗତ କମଳ ଲୋଚନ, ସେ ବର୍ତ୍ତମାନ ନାଇଁ ନା, ସେ ମୋର୍ ଗୁରୁ ସହିତ ସମାନ। ଆଚ୍ଛା, ଆଚ୍ଛା। ବୁଝିଲେ କି? ଯେହେତୁ ତାଙ୍କର ଆର୍ ମୋର୍ ଯୋଡ଼ି ନିକେଁ ଗୋଟେ ସେ କଇଁ ଆର୍ ସେ ଜହ୍ନର ଯୋଡ଼ି କି କାଣା, ଏନ୍ତି ନାଇଁ ବୋଲସନ୍ କେଁ? ସେ ଟାଇପ୍‌ର। ବୁଝିଲେ କି ନାଇଁ? ସେ କମଳ ଲୋଚନ ବୁଢ଼ା ଯେନ୍ ଅଛେ ବୋଲେ ସେନେ ଗଗନ ଥିଲା। ବୁଝିଲେ କି ନାଇଁ? ସେ ତାଙ୍କର ଆର୍ ମୋର୍ ଗୋଟେ ସିନ୍ ଭଲ୍ ହୁଏ, ସେଟା ହଉଛେ ହରଣ ସିନ୍ ଆଜ୍ଞା। ଆଚ୍ଛା। ହରଣ ସିନ୍ କି କୌଣସି ହିରୋଇନ୍ ତାଙ୍କର ଆର୍ ମୋର୍ ନେ କାଟି ଯାଇପାରେ। ମାନେ ମତେ କିଛି ଲୋକ୍ କହିଛନ୍ ଯେ ଏନ୍ତା ସିନ୍ କରସ ତମେ ଯେ ଆମେ ଡରି ଯାଏସୁଁ। ହଁ। ଏନ୍ତା କହିଛନ୍ ମତେ। ସ୍ୱର୍ଗତ କମଲ ଲୋଚନ ପୋର, ତାଙ୍କର ସହିତ ଆମ ନାଟ କରୁଛୁ, ଆମ ନାଟରେ ବହୁତ ଜିନିଷ ଅଭିନୟ କରିଥିଲେ। ଆଜ୍ଞା, ଆଜ୍ଞା, ଆଜ୍ଞା। ଆମ ବେଲଗୁଡ଼ା ନାଟ ମୁଇଁ ଶିଖିଥିଲି ଆଜ୍ଞା। ହଁ, ହଁ, ହଁ। ତ ଶୁଣିଛି, ଶୁଣିଛି। ହଁ, ତ ବେଲଗୁଡ଼ା ନାଟ ମୁଇଁ ଶିଖିଥିଲି। ତ ସେନ କମଲ ଲୋଚନ ଆଜ୍ଞା ସେନାପତି ରୋଲ କରୁଥିଲେ। ମୁଇଁ କେବେ କେବେ ଅଧର୍ମ ରୋଲ କରେ, ଭିଲେନ କରେ, ଆଜ୍ଞା। କେବେ କେବେ ରାଜା ରୋଲ ବି କରେ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ତାଙ୍କର ସହିତ ବି ଆମର ଭଲ ସମ୍ପର୍କ ଥିଲା। ହଁ, ବହୁତ, ଜାଣିଛି। ବହୁତ ବଢ଼ିଆ କଳାକାର ଗୋଟେ ଆଜ୍ଞା। ହଁ। ତାଙ୍କର ଆତ୍ମାକେ ଶାନ୍ତି ମିଳୁ। ଶାନ୍ତି ମିଳୁ। ତ ବହୁତ ଭଲ କଥା ଗୋଟେ କହିଲେ। ଆଚ୍ଛା, ତାପରେ କାଣା କଣ କହିଲେ? ତାପରେ ସେନୁ ଆଜ୍ଞା ମୁଇଁ ଜୟପାଟଣା ବ୍ଲକରେ କେତେଟା ନାଟନେ ଏନ୍ତା ରୋଲ କଲି। ଆଜ୍ଞା। ଗୋଟେ ପାଞ୍ଚ ଛଅଟା ନାଟନେ। ଆଜ୍ଞା। ତ ରୋଲ କଲା ପରେ ଯେତେବେଳେ ମୁଁ ଜଲତାମୁଡ଼ା ନେ ଫାଷ୍ଟ କରି ନିକି ମାନେ ଗଲି, ସେନେ କମଲ ଲୋଚନ ଆଜ୍ଞା ବୋଇଲେ ଯେ ସେ ହିରୋଇନ ଆସିଲେ ମୁଇଁ ଆସିବି, ନାଇଁ ତ ନାଇଁ। ଆଚ୍ଛା। ଯେହେତୁ ମୋର୍ ଟିକେ ରୋଲ ଦେଖଲା ପରେ ସେମାନେ ଟିକେ ଇଏ କଲେ, ସେ ହିରୋଇନ କେ ଯେନ୍ତା କରି ବି ଆଣ। ତାପରେ ଆଜ୍ଞା ମୁଇଁ ତ ନାଗଫେଣି ନ ଅଛେ। ଆଚ୍ଛା। ମୁଇଁ କେନ୍ ହିସାବରେ ଯାଇପାରିବି? ଯାଇପାରିବି। ଗୋଟେ ଦିନ ଆଜ୍ଞା ସେ ମାନେ ଇଲେକ୍ସନ ଟାଇମ୍ ମାନେ ଆମର ଇ ମନକେ ଯେନ୍ତା ନି ଯାସନ୍ କେଁ, ସମିତି ମନକେ ଯେନ୍ ଆସନ୍, ହଁ। ସେ ଟାଇପ୍‌ର ମତେ ରାତେ ଅଧା ମାନେ ଟିଉସନ ପଢଉଛେ ପିଲାମାନକେ, ହଁ। ମତେ ନେଇ ଯାଇଛନ୍। କିଡନାପ କଲା। କିଡନାପ କରିକି ନେଇ ଯାଇଛନ୍। ତାପରେ ସେନେ କିଡନାପ କରିକି ରଖିଦେଲେ। ତାପରେ ସେଟା କମଳ ଲୋଚନ ଆଜ୍ଞା ଗୋଟେ କଥା ଦେବାର ଅଛି ଯେ ହିରୋଇନ ଆସିଲେ ତମେ ବାଧ୍ୟ ଆମର ପାର୍ଟି ନେ କର। ତାପରେ ସେନେ ଆଜ୍ଞା ମୁଇଁ 2-3 ଦିନ ରିହର୍ସାଲ କଲା ପରେ ମୁଇଁ ନାଗଫେଣୀ ପାର୍ଟିକେ ଆସିଲି, ଆସିକରି କହିଲି ଯେ ମୁଇଁ ଜଲତାମୁଣ୍ଡା ରୋଲ୍ କରିବି, ମୁଇଁ ନି କରେ। ତାପରେ ତାଙ୍କର ଭିତରେ ପଦେ ଅଧେ ହେଲା, ଆର୍ ବାଧ୍ୟ ହେଇକରି ମୁଇଁ ନାଗଫେଣୀ ନାକେ ରୋଲ୍ କଲି। ଆଚ୍ଛା, ଆଚ୍ଛା। ଜଲତାମୁଣ୍ଡା ନାଇଁ କରି। ନାଇଁ କରି। ତାପରେ କାଁ ଭାଁ ଏଇଟା ହେଲା ପରେ ଜଲତାମୁଣ୍ଡା ନେ ବି ରୋଲ୍ କଲି, ନାଗଫେଣୀ ନେ ବି ରୋଲ୍ କଲି। ଆଚ୍ଛା, ଆଚ୍ଛା। ହଏ। ତାପରେ ସେନୁ ହେ ଆଖ ପାଖରେ ସବୁ ଏନ୍ତା ଇଚ୍ଛାପୁର, ଆମର ଯେନ୍ ଗଞ୍ଜିଆଗୁଡ଼ା ବଲସନ୍, ହଁ, ହଁ। ସେନେ ବି, ସେନେ ଦଧି ମୁଇଁ ଯାଉଥିଲୁ। ଆଚ୍ଛା। ମୁଇଁ ମେନ୍ ହିରୋଇନ୍ କରୁଥିଲି, ଦଧି ସେକେଣ୍ଡ ହିରୋଇନ୍ କରୁଥିଲା। ଆଚ୍ଛା। ତାପରେ ସେନୁ ବତାସିଗୁଡ଼ା ଯାଉଥିଲୁ। ବତାସିଗୁଡ଼ା ନେ ନିକେ ଦଧି ମେନ୍ ହିରୋଇନ୍ କରୁଥିଲେ, ମୁଇଁ ସେକେଣ୍ଡ ହିରୋଇନ୍ କରୁଥିଲି ସେନେ। ତାପରେ ସେନେ ଆମର ଅମର ଭିକାରୀ ଦି ଜଣ ଥିଲେ। ଅମର ମୋର୍ ସହିତ ଯୋଡ଼ି, ଭିକାରୀ କାଣା କି ଦଧି ସହିତ ଯୋଡ଼ି। ବହୁତ ବଢ଼ିଆ ଥିଲା। କମଲଲୋଚନ ଆଜ୍ଞା ନିକେ ଭିଲେନ୍ ରୋଲ୍ କରୁଥିଲେ। ହଏ। ସେଟା ଗୋଟେ ଯୋଡ଼ି ଥିଲା ସେ ସମୟରେ। ଆଜ୍ଞା, ଆଜ୍ଞା। ବହୁତ ବଡ଼, ଭିକାରୀ ହଉ, ଅମର ହଉ, ଆମର ଦଧି ହଉ, ଏଟା ସବୁ ବହୁତ ବଡ଼ ଭଲ କରୁଥିଲେ। ଆଜ୍ଞା। ତ ଆମେ ଚାରିଟା ହିରୋଇନ୍ ଥିଲୁ ନା ଆଜ୍ଞା, ସେତ୍କି ବେଲକେ। ଆମର ମିର୍ଜାପୁର ଯେନ୍ ଅନିଲ, ହଁ, ହଁ, ହଁ। ଅନିଲ ଗୋଟେ, ଦଧି ଗୋଟେ, ଆମର ଭକ୍ତନ ଗୋଟେ, ମୁଇଁ ଗୋଟେ। ଏମାନଙ୍କର ଆମର କିଛି କିଛି ନି ହେଲେ ମାତ ପିତା ପିତା ନା ଥିଲା। ହଁ, ହଁ। ହଏ। ଆରେ ଆମେ ଏକା ଭଡ଼ା ପିଲେରେ ଇନେକେ ସେନେକେ ଏମିତି ଯାଉଥିଲୁ ଆର୍ ମେଣ୍ଟେନାନ୍ସ କରୁଥିଲୁ। ବହୁତ ସୁନ୍ଦର କଥା ଗୋଟେ କହିଲେ। ତ କଥା ତ ବେଶୀ ହେଲେ ଆଜ୍ଞା। ଆଜ୍ଞା। ତ ଏ ଭିତରେ ଯଦି ପୁରୁଣା ଗୀତ ଯଦି କେନ୍ଟା ଗୋଟେ ମନେ ଅଛେ ହିରୋଇନ୍ ଫିରୋଇନ୍‌ର ବେଲେ କହିଲେ ଭଲ ଲାଗତା। ହିରୋଇନ୍ ଆଜ୍ଞା ବେଲେ ମୋର୍ ଲେଖା ଯେତେଟା ଖଣ୍ଡେ ଅଛେ, ସେଟା ଟିକେ ମୋର୍ ମନେ ଅଛେ। ସେଟା କହନ୍, ସେଟା କହନ୍। ହଏ। ତ ମୁଇଁ ଆଜ୍ଞା ଫାଷ୍ଟ ନିକେ କମଲଲୋଚନ ଆଜ୍ଞା ଖରାପ ହେଲା ପରେ ମତେ କୁମୁଡ଼ି ବାଲେ ବଏଲେ ଯେ ତମେ ତ କମଲଲୋଚନ ଆଜ୍ଞା ସାଙ୍ଗେ ସଙ୍ଗେ ସଙ୍ଗେ ବୁଲୁଥିଲ, ବହି ବୁହା ଲେଖବାର୍ ସବୁ ଅଭିଜ୍ଞତା ତମର ପାଖେ ଅଛେ ନା, ଯେ ବହି ବୁହା ଗୋଟେ କାଣା ଅଛେ ବେଲେ ଦିଅ ବଏଲା କେନେ ନିକେ ମୁଇଁ ବଏଲି ଯେ ଠିକ୍ ଅଛେ, ମୁଇଁ ଗୋଟେ ଷ୍ଟୋରି ଭାବିଛେଁ, ଷ୍ଟୋରି ଗୋଟେ ଲେଖିକରି ତମକେ ଦେବି। ତାପରେ ସେନୁ ଆଜ୍ଞା, ସେନେ ଗୋଟେ ଷ୍ଟୋରି ଲେଖଲି ମୁଇଁ। ତ ଦେବୀ ପାଇଁ ଲୋଡ଼ା ମଣିଷ ବଳି ବା ଗୋଟିଏ ଭଅଁର ଦୁଇଟି ମଲ୍ଲୀ। ଆଚ୍ଛା, ଆଚ୍ଛା। ବୁଝିଲେ କି ନାଇଁ? ତ ସେନେ ସେ ଷ୍ଟୋରି ଆଜ୍ଞା ମୁଇଁ କୁମୁଡ଼ିରେ ଦେଲି। କୁମୁଡ଼ିରେ ଦେଲା ପରେ ଆଜ୍ଞା ସେନେ ଫାଷ୍ଟ ଷ୍ଟାର୍ଟିଂ ମୁଇଁ କଲି ମେନ୍ ହିରୋଇନ୍। ଆହୁରି ସେକେଣ୍ଡ ହିରୋଇନ୍ ନିକେ ଆମର ଏବେ ଯେନ୍ ଲଚିପୁର ନେ କରୁଛନ୍, ଯଦୁ। ଆଚ୍ଛା, ଆଚ୍ଛା। ହଁ, ଯଦୁମଣି ନାୟକ ନା କାଣା, ସିଏ କଲେ ନିକେ ସେକେଣ୍ଡ ହିରୋଇନ୍। ତାପରେ ସେନୁ ଗଲା ପରେ, ରୋହିତ ହରପାଲ, ସିଏ କଲା ମେନ୍ ହିରୋଇନ୍ ଆର୍ ମୁଇଁ କଲି ସେକେଣ୍ଡ ହିରୋଇନ୍ ସେନେ। ତାପରେ ସେଟା କେତେ ବର୍ଷ ଚଲେନୁ। ଚଲେଇଥିଲେ। ହଏ। ତ ସେନର୍ ଗୀତ, ହଁ, ଗୋଟେ ହେଇଯାଉ। ହଏ। ଚାରୁହାସୀ ମଦାଲସୀ, ଚାରୁହାସୀ ମଦାଲସୀ, ଉଛୁଳା ବୟସୀ, ସଖୀ ସହଚରୀ ମେଳେ ଭ୍ରମେ ଗରୀୟସୀ, ସଖୀ ମେଳେ ଭ୍ରମେ ରାଜନନ୍ଦିନୀ ହୋ, ସଖୀ ମେଳେ ଭ୍ରମେ ରାଜନନ୍ଦିନୀ, ଶୁଭଶ୍ରୀ ସଧିରେ ରାଜନନ୍ଦିନୀ, ଶୁଭଶ୍ରୀ ସଧିରେ ରାଜନନ୍ଦିନୀ। ଇଟା ରୋହିତକେ ଦିଆ ହେଇଥିଲା ଇ ଗାନା। ଆଚ୍ଛା, ଆଚ୍ଛା। ହଏ, ସେ ଗାଉଥିଲା ଇ ଗାନା। ଆଚ୍ଛା। ତାପରେ ତାର ସେକେଣ୍ଡ ଗାନା ଗୋଟେ ବି ଆଜ୍ଞା ମୋର ବହୁତ ଫେମସ୍ ହେଇଥିଲା, ମୋର୍ ମତରେ, ମୋର୍ ଜାଣବା ଅନୁସାରେ ଆଜ୍ଞା। ହଁ, ହଁ। ସେ ଗୀତଟା କୌଣସି ଜାଗାରେ ନାଇଁ ବାଜିଥି। ନାଇଁ ବାଜିଥି, ଆଚ୍ଛା। ସେତ୍କି ବେଳେ ମୁଇଁ ଫାଷ୍ଟ କରି ବାହାର କରିଥିଲି। ଆଚ୍ଛା, ଆଚ୍ଛା। ସେଟା ଗୀତ ହଉଛେ ଆଜ୍ଞା। କହନ୍। ଧରା ଦିଶେ କି ଶୋଭା ବନ, ଧରା ଦିଶେ କି ଶୋଭା ବନ, ଋତୁରାଜାଙ୍କର ଶାସନ, ମୋହି ଦୃଶ୍ୟମାନ ଦେଖ କି ଶୋଭନ, ମୋହି ଦୃଶ୍ୟମାନ ଦେଖ କି ଶୋଭନ, ସଖୀ ଆକୁଳ ହୁଏ ମନ, ସଖୀ ଲୋ ଶୁଣ ଆକୁଳ ହୁଏ ମନ। ଧରା ଦିଶେ କି ଶୋଭା ବନ, ଧରା ଦିଶେ କି ଶୋଭା ବନ, ସଜନୀ ଲୋ ଜାଣ ଏ ଲୋ କି କଷଣ, ସଖୀ ଆକୁଳ ହୁଏ ମନ, ସଖୀ ଲୋ ଜାଣ ଆକୁଳ ହୁଏ ମନ। ଇ ଗାନା ମୋର୍ ରୋହିତ ଏକା ନିକେ ଭାଇ, ଆଜ୍ଞା, ସେ ଫେମସ୍ କରିଥିଲା ଗାନାକେ। ହଏ। ତାର୍ ପରେ ପରେ ଇ ଗାନା କେସିଓରେ ବି ବାଜିଛେ। ହଁ, ହଁ। ଆହୁରି ଲୋକମାନେ ବି ଫ୍ଲୋ କରିଛନ୍ ସେଟାକେ। ଏବେ ତ ବହୁତ ଫ୍ଲୋ ହେଇଗଲା ଏବେ ସେ ଗୀତଟା। ତ ଆଉ ଗୋଟେ କଥା କହିବି ଆଜ୍ଞା। ଆଜ୍ଞା। ତ ଆପଣ ତ ନାୟିକା ରୋଲରେ ଅଭିନୟ କରୁଥିଲେ, ଆଜ୍ଞା, ଆଜ୍ଞା, ହଁ। ଆଜ୍ଞା। ତ ଲେଖାଲେଖି କେବେ ଆରମ୍ଭ କଲେ, କେନ୍ତା ଆରମ୍ଭ କଲେ, ସେ କଥା ଟିକେ କହନ୍ ହେଲେ। ଲେଖାଲେଖି ବେଲେ ଆଜ୍ଞା ସେ କୁମୁଡ଼ିରୁ ଷ୍ଟାର୍ଟିଂ ଆଜ୍ଞା। ଆଚ୍ଛା। ହଏ। ତାପରେ କୁମୁଡ଼ି ପରେ ପରେ ମୁଇଁ ଝୋଲ ପଥରକେ ଗୋଟେ ବହି ଦେଇଥିଲି। ସେଟା ଥିଲା ନେକି ପିଉସୀ ବାହାକୁ ଦଇ ବସାହା। ସେଟା ଗୋଟେ ଦେଇଥିଲି। ତାର୍ ପରେ ପରେ ଆଜ୍ଞା ଆମର ବରକାନୀ ନାଗେଶ ପଡ଼ା ଗୋଟେ ଦେଇଥିଲି। ସେଟା ଥିଲା ରୂପା ଶଗଡ଼ିରେ ସୁନା କନିଆ। ତାପରେ ସେନୁ ନାଗଫେଣୀ, ଯେନ୍ଟା ଭଉଣୀ ସାଜିଲା ଭାଇର କାଳ। ତ ତାପରେ ଏବେ ବୀରାମାଲ ଗୋଟେ କାଲି ପରଦିନ ଓପନିଂ ହେଇଛେ। ହଁ, ହଁ। ସେଟା ବାକି ରହିଗଲା ରାକ୍ଷୀ ପଇସା। ହଏ। ବୀରାମାଲରେ, ହଁ, ଆଗେ ତ ସେ ନାଟ ଛାଡ଼ିଦେଲେ। ନାଇଁ, ସେଟା ତିନିଟା ଗୁରୁ ଚେଞ୍ଜ ହେଲା ପରେ, ମାନେ ଦୁଇଟା ଗୁରୁ ଚେଞ୍ଜ ହେଲା ପରେ ମୁଇଁ ଆସିଛେଁ। ହୁକ ଭାଇ ଥିଲେ, ହୁକ ଭାଇଙ୍କର କିଛି ଗୋଟେ ଅକାରଣ ଘଟିଥିବା, ଯାହାଫଳରେ ତାଙ୍କରଟା ବନ୍ଦ ହେଇଗଲା। ତାପରେ ଆମର ସେ ମେହେର ଆଜ୍ଞା ଆସିଲେ ପରେ, ସେ ପ୍ରଦୀପ ମେହେର, ତାଙ୍କରଟା କେତେ ଦିନ ଚଲେଇଲେ, ସେଟା ବନ୍ଦ ହେଲା। ଫିର୍ ମୋରଟା କେତେ ଦିନ ଚାଲୁଛେ ଆଜ୍ଞା, ସେଟା ମୁଇଁ ତ କହି ନାଇଁ ପାରେ। ନାଟ୍ୟ ଜଗତ ଏବେ ହେନ୍ତା ହଉଛେ ଏକା, ସେଟା ଆଲୋଚନା କରି କିଛି ଲାଭ ନାଇଁ ସେ। ତ ତାହେଲେ ଆପଣ କୁମୁଡ଼ିରୁ ଏକା ଆରମ୍ଭ କଲେ ଲେଖବାଟା? ହଁ, କୁମୁଡ଼ି ଷ୍ଟାର୍ଟିଂ ଆଜ୍ଞା। ହଁ। ଆଉ ବର୍ତ୍ତମାନ ଆପଣ ଇନ ନାଗଫେଣୀରେ ଅଭିନୟ କରୁଛନ୍? ଆଜ୍ଞା, ଆଜ୍ଞା, ଆଜ୍ଞା। ତ ଏ ନାଗଫେଣୀ କେତେ ବର୍ଷ ହେଲା ଆଜ୍ଞା? ନାଗଫେଣୀ ଇଟା 2 ବର୍ଷ, 3 ବର୍ଷ ଚାଲୁଛେ ଆଜ୍ଞା। 3 ବର୍ଷ ଚାଲିଛେ। ହଏ, ହଏ। ତ ଆପଣ ଇନ ନାୟକ ରୋଲ କରୁଛନ୍? ହଏ, ହଏ, ମୁଇଁ ବରକାନୀରୁ ନାୟକ ରୋଲ କଲି ଆଜ୍ଞା। ଆଚ୍ଛା, ଆଚ୍ଛା। ହଏ। ତ ବରକାନୀରେ ସେନେ ମୁଇଁ ନିଜ ଅନୁସାରେ ମୁଇଁ ଲେଖିଥିଲି ଯେ ନାୟିକା ସାଜିଲା ଖଳନାୟିକା। ତ ମୁଇଁ ନାୟିକାରୁ କେନ୍ତିକାର ଖଳନାୟିକା ମୁଇଁ କରବି। ତାପରେ ମୁଇଁ ଏନ୍ତା ବୋଲୁ ବୋଲୁ ଆଜ୍ଞା, ଫେର୍ ରୋହିତ, ମୋର୍ ମେନା ଭୈୟା ନା କିନି? ଆଚ୍ଛା, ଆଚ୍ଛା। ହଏ। ତ ରୋହିତ ଯେତେବେଲେ ଖାଲି ପଡ଼ିଯାଇଛେ, ରୋହିତକେ ଆଣିକରି ଖଳନାୟିକା ସଜେଇ ଦେଲୁ। ତାପରେ ମୁଇଁ ରୋଲ କରବି ନା ହିରୋ ବେଲିଆର, ମୁଇଁ କଲି ହିରୋ। ଆଚ୍ଛା, ଆଚ୍ଛା। ହଏ, ସେନୁ ହିରୋ ରୋଲ କରୁଛେଁ। ନାଟର ହିରୋ ଏଣ୍ଟ୍ରି ଗୀତ ଗୋଟେ ହେଲେ ଭଲ ଲାଗତା ଆଜ୍ଞା। ଠିକ୍ ଅଛେ ଆଜ୍ଞା। ହରଷ ମନେ ଭ୍ରମଇ ମୁଁ ଯୁବ କିଶୋର ହୋ କ୍ଷତ୍ରିୟ କୁମର। ହରଷ ମନେ ଭ୍ରମଇ ମୁଁ ଯୁବ କିଶୋର ହୋ କ୍ଷତ୍ରିୟ କୁମର। ତ୍ରିପୁରେଶରୀ ନ ହେବେ ରୂପେ ଯେ ମୋହର ହୋ କ୍ଷତ୍ରିୟ କୁମର, କ୍ଷତ୍ରିୟ କୁମର। ବହୁତ ଧନ୍ୟବାଦ ଆଜ୍ଞା, ଯେନ୍ତା ଗୀତ ଗୋଟେ ଗାଇଲେ ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ତ ମୁଇଁ ବି ଇ ଯେନ୍ ବର୍ତ୍ତମାନ ଗୀତ ନି ଗାଇଲେ କେଁ, ଇ ନାୟକ ବାହାରବା ଗୀତ ଇଟା ପ୍ରଥମ କରି ଶୁଣୁଛେଁ ମୁଇଁ, କୌଣସି ଗୁରୁ ବି ଏନ୍ତା ସ୍ୱରରେ। ନାଇଁ, ନାଇଁ ଆଜ୍ଞା, ମୋର୍ ଗୁଟେ ଆଜ୍ଞା, ଆପଣ ଯାହା ବୋଲନ୍ କି ଅନ୍ୟ ଲୋକ୍ ବି ଶୁଣଲା ପରେ ନାଇଁ କି ମତେ ଯାହା ବି ବୋଲନ୍, କିନ୍ତୁ ମୁଇଁ ନୂଆ ନୂଆ ଗୀତ ଦେସି ଆଜ୍ଞା। କୌଣସି ପାର୍ଟି ନେ ନାଇଁ ଥି ଏନ୍ତା ଗୀତ। ହଁ, ତ ଥାଇପାରେ, ସେଟା ମୁଇଁ ନାଇଁ ଶୁଣି ଥାଇପାରେ। ନାଇଁ ଶୁଣି ଥାଇପାରେ। ହଏ, ହେନ୍ତା ହେଇ ଥାଇପାରେ। ତ ମୁଇଁ କେତେଟା ଏନ୍ତା ନୂଆ ଗୀତ ନାଇଁ କି ମୁଇଁ ନିଜେ ନିଜେ ବାହାର କରସି ଆର୍ ନାଇଁ କି ନୂଆ ଗୀତ ଦେସି। ଆଜ୍ଞା, ମୁଇଁ ଯେତ୍କି ବେଲେ ମୋର୍ ବାପା ଚାକିରି କରୁଥିଲେ ଆଜ୍ଞା, ନାଇଁ କି ଝାଲିଆଗୁଡ଼ାରେ, ଇନ୍ଦ୍ରାବତୀ ଯେନ୍ଟା, ଆଚ୍ଛା। ଇନ୍ଦ୍ରାବତୀରୁ ବାପା ରିଟାୟାର୍ଡ, ମାନେ ଇଏ, ତାଙ୍କର ଟ୍ରାନ୍ସଫର ହେଲା ମୁଖିଗୁଡ଼ା ନେ। ତ ସେତ୍କି ବେଳରେ ଆମେ ଆଜ୍ଞା ହିନ୍ଦୀ ଜଗତରେ ଜଣାଶୁଣା। ଆଚ୍ଛା, ଆଚ୍ଛା। ଆରେ ଓଡ଼ିଆ ଫିଲ୍ମର ଆମର ଟିକେ ହେତ୍କି ଧ୍ୟାନ ନାଇଁ ଆଜ୍ଞା। ଛୋଟ ବେଳରୁ ମୁଇଁ ହିନ୍ଦୀ ଫିଲ୍ମ ହିଁ ଦେଖି ଆସିଛେ। ହଏ, ଆରେ ଗୀତ ମାନେ ହିନ୍ଦୀ ବିଷୟରେ ଟିକେ ମୋର ଟିକେ ଅଧିକ ଅଭିଜ୍ଞତା ଅଛେ। ବହୁତ କଥା। ହଏ। ତ ସେଠାରୁ ଆପଣ ବର୍ତ୍ତମାନ ତାମାନେ ନାଗଫେଣୀ ନାଟରେ ଏକା ରୋଲ୍ କରୁଛନ୍, ଆଜ୍ଞା। ବୁଝିଲେ କେଁ? ଆଜ୍ଞା। ତ ଗୋଟେ କଥା କହିବି ଆଜ୍ଞା, ବର୍ତ୍ତମାନ ଯେ ଏବେ ନାଟ ଦୁନିଆଟା ଚାଲିଛେ ଆଜ୍ଞା, ଆଜ୍ଞା। ବୁଝିଲେ କେଁ? ଆଜ୍ଞା। ତ ମୁଇଁ ଦେଖୁଛେଁ ଅଧିକାଂଶ ନାଟର ସାମଞ୍ଜସ୍ୟ ଟିକେ ରହୁଛେ। ଆଜ୍ଞା। ଲେଖା ଲେଖି ବି ଗୁରୁମନ କରୁଛନ୍, ଗୁରୁମନ କୌଣସି ଦୋଷ ନାଇଁ ସେ। ନାଇଁ ସେ, ନାଇଁ ସେ। କିନ୍ତୁ ଆକ୍ଟର ମାନଙ୍କର ଟିକେ ଗଲତି ରହିଯାଉଛେ, କାଁ ଯେ କି ଗୋଟେ ଆକ୍ଟର ଭାଡ଼ା ପିଲାରେ ଯେନ୍ ଯାଉଛନ୍ ଆଜ୍ଞା, ତ ଗୋଟେ ନାଟର ଏକା ଡାୟଲଗ ଶିଖି କରି, ଗୀତ ଶିଖି କରି ବିଭିନ୍ନ ନାଟରେ ସେମାନେ ଅଭିନୟ କରୁଛନ୍, ଯଦ୍ୱାରା ଟିକେ ଭଲ୍ ଲାଗବାର୍ ନି। ତ ଏସବୁ ବାବଦରେ ଆପଣ କାଣା କହିବେ ଟିକେ କୁହନ୍ତୁ। ନାଇଁ, ଏଟା ତ ନାଇଁ ହେବା କଥା ଆଜ୍ଞା, ସେଟା ଗୁରୁମାନଙ୍କର ଉପରେ। ମୋର୍ ବି ଆଜ୍ଞା ଏବେ ବିରାମାଲରେ ଯେନ୍ ନାଟ ଓପନିଂ ହେଇଛି, 4-5 ଦିନରେ ନାଟ ଓପନିଂ କଲୁ, ତ ସେମାନେ ଗୀତ ନାଇଁ ଶିଖି ପାରି ମୋର୍ ବହିର ଗୀତ। ଆର୍ ବହୁତ କଷ୍ଟ ହେ ମୋର୍ ଗୀତ ଇଏ କରବା ଲାଗି, ପ୍ଲେ କରବା ଲାଗି, ବୁଝଲେ କି ନାଇଁ? ତ ସେମାନେ ତାଙ୍କର୍ ଗୀତ ଯେନ୍ ଯେନ୍ ରୋଲ୍ କରୁଥିଲେ, ସେନର୍ ଗୀତ ମାନକେ ଗାଇ ଗାଇ କରି ଖାଲି ଷ୍ଟୋରି ମେକଅପ୍ କରିନେଲେ, କାଁ କରବ? ତ ବୋଇଲେ ମୁଇଁ କହେବା କଥା କାଣା କି ଆଜ୍ଞା, ଗୋଟେ ଗାଁ ନାଟ ଓପନ୍ ହେଇଥିଲା, ଆମେ ଯାଇଥିଲୁ, ଡାକିଥିଲେ। ଆଜ୍ଞା। ତ ଗୁରୁଟା ନିଜେ ପୁରାଣ ଧରିକି ବସିଥିଲେ। ହଁ। ଆଉ ଯେନ୍ ହିରୋ ଭୂମିକା କରୁଥିଲେ, ସେ ଭାଇନାଟା ସେ ଗୁରୁଙ୍କର ଲେଖା ଗୋଟେ ଗୀତ ବି ନାଇଁ ଗାଏ। ନାଇଁ, ନାଇଁ, ହେ ସବୁ ହଉଛେ ନା ପ୍ରଭୁ। ତ ସେଥିର୍ ଲାଗି ମୋକେ ଡାକଲେ, ସେ ଗୁରୁ କହେଲେ, "ଦେଖୁନ୍ ଆଜ୍ଞା, ଏନ୍ତା ଏନ୍ତା କଥା ହେ।" ତ ମୋର୍ ଲେଖବାର ମହତ୍ୱ କାଣା ଅଛେ? ନାଇଁ, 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 ହେଟା ଠିକ୍ ହଉଛେ ଆଜ୍ଞା, ହେନ୍ତା ହଉଛେ। ନାଇଁ ବୋଲି ନାଇଁ ସେ, କାଏଁ କାଜେ ଭଡ଼ା ପ୍ଲେୟର ମାନେ ଆଣୁଛୁ, ସେ ଭଡ଼ା ପ୍ଲେୟର କାଣା କରୁଛନ୍, ତାଙ୍କର ଇଚ୍ଛା ମୁତାବକ ନାକି ଗୀତ ଗାଉଛନ୍, ମାନେ ବହିରେ ଯେନ୍ ଗୀତ ଅଛେ ସେ ଗୀତ ନାଇଁ ଗାଇବା। ନାଇଁ ଗାଇବା। ହଏ। ତ ଏବେ ମୁଇଁ ଯେନ୍ ବହି ଦେଇଛେ ଆଜ୍ଞା, କୌଣସି ନାଟ ନେ ହେନ୍ତା ଗୀତ ନାଇଁ ନା। ନାଇଁ ନା। ସେ ବହିରେ ହେନ୍ତା ଗୀତ ଅଛେ, କିନ୍ତୁ ଗାଇବାର ଅଛେ ଆଜ୍ଞା। ସେଟା ତ ଆଜ୍ଞା, ବେଲେ ଆମେ ବିଭିନ୍ନ ନାଟ ଯାଉଛୁ ଆଜ୍ଞା, ବୁଝଲେ କେଁ? ଆମେ କାହାକେ କ୍ରିଟିସାଇଜ ନାଇଁ କରବା, କିନ୍ତୁ ଦେଖୁଛୁ ଆଜ୍ଞା, ଗୋଟେ ଗୋଟେ ଗୀତ 15ଟା 16ଟା ନାଟରେ ବାଜୁଛେ ଆଜ୍ଞା। ତ ସେଟା ଟିକେ ମନ ନାଇଁ, ନାଇଁ, ହେ ସବୁ ନାଇଁ ହେବା କଥା ଆଜ୍ଞା। ସବୁ ନୂଆ ଜିନିଷ ବାହାର କରବା କଥା। ହଏ। ଆରେ, ମୋରଟା ଲୋକ୍ ଫଲୋ କରୁଛ ଯେ କେଁ କାମ କରି ଦଉଛ ସେଟା? ଆରେ, ନୂଆ କର ନା ଭାଇ। ହଁ, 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 ହଁ। କି କାମ ବୋଲୁଛ? ସେଟା ତ। ନୂଆ କର, ତମର ନୁ ଲୋକ୍ ଫଲୋ କର। ଫଲୋ କରନ୍। ତମେ ଲୋକଟା କେଁ ଫଲୋ ଲୋକର କେଁ ଫଲୋ କରୁଛ? ତ ସେଥିର୍ଲାଗି ମୁଇଁ ଏଟା ପଦେ ଆପଣଙ୍କୁ ପଚରାଲି। ତ ଛାଡ଼, ସେଟା ତ ନିଜର ନିଜର କଥା। ଆଉ ଗୋଟେ କଥା ହଉଛେ ଆଜ୍ଞା, ସେଟା ଗୁରୁ ବି ବଦନାମ ହେଇଯାଉଛେ ଆଜ୍ଞା। ଷ୍ଟୋରି ବି ଅଦଲ ବଦଲ କରିଦଉଛନ୍। ବଦଲି କରିଦଉଛନ୍ ଆଜ୍ଞା। ସେମାନେ ଇଚ୍ଛା ମୁତାବକ ନେକେ ନାଇଁ, ଇ ଜାଗାରେ ଏନ୍ତା କରିଦଉଁ, ଏନ୍ତା ବି ହେଇଯାଉଛେ। ଏନ୍ତା ବି ହେଇଯାଉଛେ। ହଉଛେ ଆଜ୍ଞା, ହଉଛେ। ତ ସେନ ଗୁରୁ ମୁଇଁ ଶୁଣିଛେ, ଗୁରୁ ମାନେ କହିଛନ୍ ମତେ ଦୁଇ ଚାରିଟା ଗୁରୁ ଯେ ଆଜ୍ଞା ଆମେ ଯେନ୍ତା ପୁରାଣ ଦଉଛୁ ଆଜ୍ଞା, ଆମର ଷ୍ଟୋରି ହିସାବରେ ନାଟ ନାଇଁ କରବାର ଆଜ୍ଞା। ନାଇଁ କରବାର, ନାଇଁ କରବାର। ହଁ, ଗୋଟେ କଥା ଆଜ୍ଞା, ଗୁରୁ ଯଦି ଅଛନ୍ ବେଲେ ହଉଛେ। ହଉଛେ। କିନ୍ତୁ ଗୁରୁ ଯଦି ଛାଡ଼ି ଦେଇକରି ପଳେଇ ଆସଲା ପରେ ସେମାନେ ଜୋର ଗୋଟେ କରି ପକଉଛନ୍ ଆଜ୍ଞା। ସେଟା ହଉଛେ କଥା। ତ ଛାଡ଼, ସେଟା ତ ତାଙ୍କ ଉପରେ ନିର୍ଭର ବଲନ୍ତ। ଯାହା କହେ, ଗୁରୁ ନା ନିହାତି ନେବାର ଅଛି। ନିହାତି ଅଛି। ଆଉ ଗୀତ ଗାଇଲେ ବି ଆଜ୍ଞା, ମୁଁ ଏତେ ବି ଗୀତ ଶୁଣୁଛେ ଆଜ୍ଞା, କୌଣସି କଳାକାର ଭାଇ ବି କୌଣସି ଗୁରୁର ଭକ୍ତି ଏକା ନାଇଁ କରବାର ନା ଆଜ୍ଞା। ନାଇଁ, ଇଟା ତ ନାଇଁ ହେବା କଥା ଆଜ୍ଞା। ଯେ ମୁଇଁ ନିଜେ କହେସି ଆଜ୍ଞା, ଆମେ ଯେକୌଣସି ପାର୍ଟିନେ ଯାଉଥିଲୁ, ଗୁରୁର ନାଁ କାଣା? ଏନ୍ତା ବୋଲେ ପଚାରୁଥିଲୁ। ଆରେ ଆମର୍ ଗୀତ୍କେ ସେନେ ମେଣ୍ଟେନ୍ସ କରିକରି ଗୁରୁକର ନାଁକେ ନିହାତି ନେଇକେ ଆମେ ଯୋଡୁଥିଲୁ ଆଜ୍ଞା। ତ ଆମେ ଏନ୍ତା କରିଛୁଁ, କେବେ କୌଣସି ଜାଗାରେ ଆଜ୍ଞା, ଆମେ ମାନେ ଅନ୍ୟ ଗୁରୁର ନାଁକେ ସେନେ ନେଇକରି ମେଣ୍ଟେନ୍ସ ନାଇଁ କଲୁ। ନାଇଁ କଲା, ନାଇଁ କଲା। ହଏ। ଆରେ ଇ ମୁଇଁ ସବୁ ଯେନ୍ କଳାକାର ଭାଇମାନକେ ମୁଇଁ କହୁଛେଁ ଯେ ଇ ସବୁ ଜିନିଷ୍ ନାଇଁ ହେବା କଥା। ନାଇଁ ହେବା। ଗୁରୁ ଗୁରୁ ଏ ନା। ଗୁରୁ ଗୁରୁ, ସେଟା ତ। ମୁଇଁ ଅନେକ ଜାଗାରେ ଦେଖିଛେଁ ଆଜ୍ଞା, ମୋର୍ ବହିରେ ବି ହେନ୍ତି ହେଇଛେ। ମୋର୍ ବହିରେ ଏକା କର୍ମା। କଥା ଟିକେ ବେଶୀ ହେଲା ଆଜ୍ଞା। ଆଜ୍ଞା। ଆଉ ଗୋଟେ ସୁନ୍ଦର ଗୀତ ଗୋଟେ ଗାଇଲେ ଭଲ୍ ଲାଗତା। ଏଟା ହିରୋରୁ ଗାଇବି କି ହିରୋଇନରୁ ଗାଇବି? ହିରୋଇନର କହ କି ହିରୋର, ଆପଣ ଯେନ୍ଟା ଖୁସି ଲାଗେ ସେଟା କହନ୍। ହିରୋଇନରୁ ଗୋଟେ ଗାଇଦେସି ଆଜ୍ଞା, ହିରୋରୁ ଗୋଟେ ଗାଇଦେସି। ଦେଖ ସଖୀ ବନ ତହିଁ ତରୁଲତାମାନ, ଦେଖ ସଖୀ ବନ ତହିଁ ତରୁଲତାମାନ, କୋକିଳର କୁହୁକ ଗାନ କିଣି ନିଏ ମନ, କୋକିଳର କୁହୁକ ଗାନ କିଣି ନିଏ ମନ। ଫୁଲେ ବସେ ଭ୍ରମର ଗାଇ ଗୁଣୁ ଗୁଣୁ ଗାନ, ଫୁଲେ ବସେ ଭ୍ରମର ଗାଇ ଗୁଣୁ ଗୁଣୁ ଗାନ, ମଧୁମକ୍ଷିକା ସ୍ନେହରେ ମଧୁ କରେ ପାନ, ମଧୁମକ୍ଷିକା ସ୍ନେହରେ ମଧୁ କରେ ପାନ। ଧନ୍ୟବାଦ ଆଜ୍ଞା, ଗୀତଟା ବହୁତ ସୁନ୍ଦର ଲାଗଲା। ଆଜ୍ଞା। ଗୀତ ବହୁତ ବଢ଼ିଆ ଲେଖିଛନ୍ ଆପଣ। ଆଉ ସେନ ଯେନ୍ ୱାର୍ଡ ଗୁଡ଼ାକ ବି ଅଛେ, ପଦଟା ତ ବହୁତ ଖୁସି ଲାଗୁଛେ ଶୁଣିକରି। ଆଉ ନିଶ୍ଚିତ ଭାବରେ ଆମର ଦର୍ଶକ ମାନକେ ବି ବହୁତ ଖୁସି ଲାଗବା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଏଟା କି ନାଟର ଗୀତ ଗାଇବେ? ଏଟା ମୋର୍ ନିଜସ୍ୱ ଲେଖା ଆଜ୍ଞା। ଆପଣ ରାତି କି ନାଟ ଏଇଟା ଦେଇଥିଲେ? ଏଟା କୁମ୍ବଡ଼ି ନାଟ ନେ ଦେଇଥିଲି ଆଜ୍ଞା। କୁମ୍ବଡ଼ି ନାଟ ଦେଇଥିଲେ। ହଏ, ହଏ, ହଏ। ଆଚ୍ଛା, ଆଚ୍ଛା, ବହୁତ ଭଲ ଲାଗଲା। ଆଜ୍ଞା। ତ ଆଉ ଗୋଟେ କଥା କହିବି ଆଜ୍ଞା, ଆପଣ ତ ବୋଇଲେ ନାଟ ତ କରି ବୁଲୁଛନ୍ ଏକା, ଆଜ୍ଞା, ଆଜ୍ଞା। ବୁଝିଲେ କାଁ? ଆଜ୍ଞା। ଦୀର୍ଘ 10 ଦିନ, 15 ଦିନ, 20 ଦିନ ଏନ୍ତା କରୁଛନ୍। କରୁଛନ୍। ତ ଇ ସବୁ ଜିନିଷ କେନ୍ତା ମେଣ୍ଟେନ୍ କରୁଛନ୍, ସେ କଥା ଟିକେ କହୁନ୍। ସେଟା ବାଧ୍ୟ ହେଇକରି ଆମକେ ମେଣ୍ଟେନ୍ସ କରବାକେ ପଡୁଛେ ନା ଆଜ୍ଞା। ଆମର ତ ପେସା ପାଲଟି ଗଲା ନା ଏଇଟା। ଆଚ୍ଛା। ପେସା କହିଲେ ଚଲେ ନା ଆଜ୍ଞା। ଆଗେ ନିଶା ଥିଲା, ବର୍ତ୍ତମାନ ଯେତେ ନାଟୁଆ ସବୁ ପେସାଦାର। ପେସା ହେଇଗଲା। ହଏ। ନିଶାଦାର କେହି ନାଇଁ ନା ଆଜ୍ଞା, ସବୁ ପେସାଦାର। ପେସାଦାର। ଆର୍ ନାଟ ବି ଯେନ୍ଟା ଚାଲୁଛେ, ସେଟା ପେସା ଅନୁସାରେ ଚାଲୁଛେ ଆଜ୍ଞା, ନିଶା ଅନୁସାରେ ନାଇଁ ନା। ଆଗେ କାଣା, ସବୁ ସର୍ଦା ସର୍ଦା ଯାଉଥିଲେ, ନାଟ ଫାଟ କରୁଥିଲେ, ସକାଳ ବେଲେ ଘରକେ ପଲେଇ ଆସୁଥିଲେ। ସେ ପଇସା କେନେ ରହୁଥିଲା, ସେଟା ବି ଜଣା ନାଇଁ ପଡୁଥିଲା। ଭାତ ମୁଠେ ଲାଗି ଯାଉଥିଲେ ବେଲେ ଚଲେ। କିନ୍ତୁ ଏବେ ସବୁ ପଇସା ଲାଗି ଆଜ୍ଞା। ହଏ। ଯେନ୍ତା ଆମର ଉତ୍ତର ପୂର୍ବ ଓଡ଼ିଶାରେ ଯାତ୍ରା ଚାଲିଛେ, ହଁ, ପେସା ହିସାବରେ। ପେସା। ସେ ବେଲେ ଆମର କଳାହାଣ୍ଡିରେ ବି କଳାହାଣ୍ଡି ଏବେ ନାଟ୍ୟ ଜଗତ ପୁରା ପେସାରେ ପଲଟି ଗଲା। ଆଉ ପେସା ହେଲା ବୋଲିକରି ନାଟ୍ୟ ଜଗତଟା ଉପରେ ଉଠି ପାରଲା। ଉପରକେ ଉଠି ପାରଲା। ନାଇଁ ସେ କାଁ? ହଁ। ହଁ। ଆଉ ନାଟ ବି ଏବେ ଯେନ୍ତା ଚାଲିଛେ ଆଜ୍ଞା। ଆଜ୍ଞା। ଆଉ ଗୋଟେ କଥା ମୁଇଁ କହିବି, ଏଇଟା ଟିକେ ନେଇ କହା କଥା ବସ କହୁଛେ ମୁଇଁ ଆପଣକେ। କହ ନାଇଁ। ଇ ବର୍ଷ ନାଟଟା ବେଶୀ ଓପନ୍ ହେଇଛେ ଆଜ୍ଞା। ସତ୍ କଥା ନା ଆଜ୍ଞା। ଏନ୍ତା କି ପ୍ରତ୍ୟେକ କମିଟିକେ ବାଣ୍ଟଲା ପରେ ବି ନାଟଟା ବଳି ପଡୁଥିବା, ମୋର ଯାହା ମତ। ବୁଝିଲେ କି ନାଇଁ ସେ? ମୋର ଗୋଟେ କଥା କହ ଆଜ୍ଞା। ଆଜ୍ଞା। ଏଟା ତ ଚାଲୁ ସିଜନ ବୋଲନ୍ତୁ। ଆଜ୍ଞା। ଅଫ୍ ସିଜନରେ ଯେନ୍ କଳାକାର ଭାଇ ଗୁଡ଼ା ଖାଲି ଥିଲେ, ଆଜ୍ଞା। ହେଁ, ଆଜ୍ଞା। ସେମାନକେ ଚିହ୍ନା ପରିଚୟ ହିସାବରେ, ଲୋକବା ହିସାବରେ ନେଇକରି ନାଟଟା ଓପନ୍ କରିଦେଲେ ଆଜ୍ଞା। ଆଜ୍ଞା, ଆଜ୍ଞା। ହେଁ? ଆଜ୍ଞା। ତ ସିଜନରେ ତ ଆଜ୍ଞା ଯେନ୍ ଏଗ୍ରିମେଣ୍ଟ କରିଛେ, ସେ ତ ଯିବା ଏକା ସେନ। ଯେନ୍ ନଟା ସେନ ଯିବା ଆଜ୍ଞା। ଯିବା ଏକା। ଯିବା, ହଁ। ହେଁ? ହଁ। ତ ନାଟ ଓପନ୍ କରି ଖକଡ଼ା ହେଇକରି ପଡ଼ିଯାଇଛେ ଏବେ। ଏନ୍ତା ହଉଛେ ଆଜ୍ଞା, ନାଟ ଓପନିଂ କଲା ବେଲେ ଭଲ୍ ଭଲ୍ ରୋଲରକେ ଆଣିକରି ନିକି, ଭଲ୍ ଭଲ୍ ଦାସୀକେ ଆଣିକରି ନିକି ଓପନିଂ କରି ଦଉଛନ୍, କିନ୍ତୁ ଯେତ୍କି ବେଲେ ଚାଲଲା ବେଲକେ କେହି ନାଇଁ ନା। କେହି ନାଇଁ ନା। ହଁ, ହଉଛେ ଏନ୍ତା। ହଉଛେ। ଅନେକ କିଛି। ହଉ, ସେ ଯାହା ହଉ ଆଜ୍ଞା, ଆଉ ଗୋଟେ କଥା କହିବି ଆଜ୍ଞା। ଆଜ୍ଞା। ତ ଆପଣ ତ ନାଟ କରି ବୁଲୁଛନ୍ ଏକା। ଆଜ୍ଞା। ବୁଝିଲେ କାଁ? ତ ଆପଣଙ୍କର ଘର ପରିବାରର ମତାମତ ଏନେ କାଣା ଅଛି, ସେ କଥା ଟିକେ କହୁନ୍ ହେଲେ। ଘର ପରିବାର ସବୁ ଆଜ୍ଞା, ଆମେ କାଣା କି, ଜମିବାଡ଼ି ଖଣ୍ଡେ ବି ଅଛେ। ଆଜ୍ଞା। ବାପା ଅର୍ଜି ଦେଇଛନ୍, ବୁଝିଲେ କି ନାଇଁ? ଜମିବାଡ଼ିରୁ କିଛି ମେଣ୍ଟେନାନ୍ସ ହେଇଗଲା ବେଲେ ଇଟା ଘର ଖର୍ଚ୍ଚ ନେ କିଛି ଗୋଟେ ମେଣ୍ଟେନାନ୍ସ ହେଇଯାଉଛେ, ବୁଝିଲେ କି ନାଇଁ ସେ? ହଁ। ଯେ ଆପଣ ନାଟ କରି ବୁଲୁଛନ୍ ଯେ ଆପଣଙ୍କର ପ୍ରତି କାଣା, ଘରେ କାଣା କହୁଛନ୍, ସେ କଥା ଟିକେ କହୁନ୍। ଆଜ୍ଞା, ଫାଷ୍ଟ ଫାଷ୍ଟ ସମସ୍ତେ ନାଇକି କହୁଥିଲେ ତା ନାଟ କରି ନାଇଁ ଯାଅ, ଏନ୍ତା ସେନ୍ତା। କିନ୍ତୁ ଯେକୌଣସି ଲୋକ ଆଜ୍ଞା, ପଇସା ଦେଖିଲେ ସବୁ ଚୁପଚାପ ହେଇଯାସନ୍। ମ୍ୟାଜିକ୍ ନେଇକରି ପଇସା ଯଦି ଧରେଇ ଦେବେ ବୋଇଲେ କେଁ ଲାଗି କାଣା କହବା ସେ? ଆଜ୍ଞା ନାଇଁ ସେ। ଫାଷ୍ଟ ମୁଇଁ ଲେଡିଜ୍ ସହିତ ହିରୋ କରୁଥିଲି, ଘରେ ଅପୋଜ କରୁଥିଲେ। ଆଚ୍ଛା। ଯେ ଲେଡିଜ୍ ସହିତ ହିରୋ କର। ଦେଖ, ଭାଗ୍ୟସେନ ନାୟକ ମୋର ଭଏନ ହେ। ଆଚ୍ଛା। ଆମେ ଭାଇ ଭଉଣୀ ରୋଲ କରୁଛୁ। ତମର ସେନେ ଭାବବାର ନାଇଁ ନା? ନାଇଁ, ନାଇଁ। ଦୁନିଆ ନେଇକି ହୁଏତ ଭଉଣୀକେ ଅଲଗା କିଛି ନଜର ନାଇଁ ଦେଖୁଥିବା, କିନ୍ତୁ ଆମେ ଭଉଣୀକେ ଭଉଣୀ ପରା ଦେଖସୁଁ, ମାକେ ମା ପରା ଦେଖସୁଁ, ଭଏନକେ ଭଏନ ପରା ଦେଖସୁଁ। ଏଟା ଆମେ ନାଟ ଜଗତର ମଞ୍ଚରେ ଅଭିନୟ କରୁଛୁ। ଅଭିନୟ କରୁଛୁ। ସେ କଥା ନା କି ନି? ତ ସେ ଅନୁସାରେ ସେମାନଙ୍କର ବି ବିଶ୍ୱାସ ଜନ୍ମି ଯାଇଛେ, ମୋର୍ ସ୍ୱାମୀର ହେନ୍ତି କିଛି ପ୍ରକୃତି ନାଇଁ ନା ବୋଲି କରି। ବହୁତ ଭଲ କଥା ଗୋଟେ କହିଲେ। ତ ବର୍ତ୍ତମାନ ହିରୋ ଗୀତ ଗୋଟେ ହେଇଯାଉ ଆଜ୍ଞା। ହିରୋ ଗୀତ ଆଜ୍ଞା। ହଁ, ଏଇଟା ହିରୋଇନକେ ମନା କଲା ସମୟରେ ଗୀତ ଆଜ୍ଞା। ଆଜ୍ଞା। ଲୋ କୁମାରୀ, ତୁ ରାଜା ଝିଅ ରାଜକୁମାରୀ, ମାର ନା ତୁ ମୋ ହୃଦୟରେ ପ୍ରେମର ଛୁରୀ। ଲୋ କୁମାରୀ, ତୁ ରାଜା ଝିଅ ରାଜକୁମାରୀ, ମାର ନା ତୁ ମୋ ହୃଦୟରେ ପ୍ରେମର ଛୁରୀ। ହାୟ ହାୟ ତୋର ପ୍ରେମ ନିଶା, ହାୟ ହାୟ ତୋର ପ୍ରେମ ନିଶା ଜମାରୁ ଛୁଇଁବ ନାହିଁଟି। ମତେ ଦେନା ଲୋ, ଦେନା ଲୋ ତୋର ପ୍ରେମ ଜାଲେ ସାଉଁଟି। ମତେ ଦେନା ଲୋ, ଦେନା ଲୋ ତୋର ପ୍ରେମ ଜାଲେ ସାଉଁଟି। ବାଳିକା, ଆଲୋ ଆଲୋ ବାଳିକା, ମତେ ପଢ଼ାନି ତୁ ଆଉ ପ୍ରେମ ମାଳିକା। ପ୍ରେମିକା, ତୁ ନହୁଁ ପ୍ରେମିକା, ମୋର ପ୍ରେମେ ପାଇବୁ ତୁ ଧୋକା, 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 ଧୋକା। ବାଳିକା, ଆଲୋ ଆଲୋ ବାଳିକା, ମତେ ପଢ଼ାନି ତୁ ଆଉ ପ୍ରେମ ମାଳିକା। ପ୍ରେମିକା, ତୁ ନହୁଁ ପ୍ରେମିକା, ମୋର ପ୍ରେମେ ପାଇବୁ ତୁ ଧୋକା, ଧୋକା, ଧୋକା। ଲୋ କୁମାରୀ, ମୋ ପଛରେ ତୁ ପଡ଼ ନା ଗୋରୀ, ତୋ ନୟନୁ ମୋ ଛବିଟିକୁ ଦିଅ ପାଶୋରି। ଲୋ କୁମାରୀ, ମୋ ପଛରେ ତୁ ପଡ଼ ନା ଗୋରୀ, ତୋ ନୟନୁ ମୋ ଛବିଟିକୁ ଦିଅ ପାଶୋରି। ହାୟ ହାୟ ତୋର ପ୍ରେମ ନିଶା, ହାୟ ହାୟ ତୋର ପ୍ରେମ ନିଶା ଜମାରୁ ଛୁଇଁବ ନାହିଁଟି। ମତେ ଦେନା ଲୋ, ଦେନା ଲୋ ତୋର ପ୍ରେମ ଜାଲେ ସାଉଁଟି। ମତେ ଦେନା ଲୋ, ଦେନା ଲୋ ତୋର ପ୍ରେମ ଜାଲେ ସାଉଁଟି। ଗୀତଟା ବହୁତ ବଢ଼ିଆ ମେଣ୍ଟେନ୍ କରିଛନ୍ ଆଜ୍ଞା, ବହୁତ ଖୁସି ଲାଗଲା ଶୁଣିକରି, ବହୁତ ଭଲ୍ ବି ଲାଗଲା। ତ ଏନ୍ତା ନାଟ ମନ୍ତେ ଏନ୍ତା ଗୀତ ମାନେ ନିହାତି ଦରକାର ହେ। ଆଜ୍ଞା, ଆଜ୍ଞା। ହଁ। ଆଜ୍ଞା। ତ ମୁଇଁ ଦେଖିଛେ ଏତ୍କି ନାଟରେ, କିନ୍ତୁ ଏନ୍ତା ଗୀତ ପଦ୍ ମୁଇଁ ଆଜି ଏକା ଆପଣଙ୍କର ନାଟ ଆଜ୍ଞା, ମୋର୍ ପ୍ରତ୍ୟେକ ଗୀତ, ମୁଇଁ ଯେନ୍ଟା ମାନେ ଏଇ ନାଟନେ ଗାଉଛେଁ, ମୋର୍ ପ୍ରତ୍ୟେକ ଗୀତ କୌଣସି ନାଟନେ ନାହିଁ। ଆର୍ ପ୍ରତ୍ୟେକ ସ୍ୱର ବି ନାଇଁ ନା କୌଣସି ନାଟ। ଗୋଟେ ଭିନ୍ନ ଦିଅ ନା ଆଜ୍ଞା। ଲୋକର ଗୀତ ସେ ଶୁଣଲା ଗୀତ ଗୋଟେ ଦି ଦୁଥିବ ଯେ କାଁ କାମ ଦେବା। ସ୍ୱର ଦିଅ, କୌଣସି ଜାଗାରେ ସ୍ୱର ନାଇଁ ଲାଗିଥିବା। ନାଇଁ ଲାଗିଥିବା। କେତେ ପ୍ରକାର ସ୍ୱର ଅଛେ। ସ୍ୱରର ଅଭାବ ନାଇଁ ନା। ସ୍ୱରର ଅଭାବ ନାଇଁ ନା। ଏ କଥା ନାଇଁ। ଯେନ୍ଟା ପପୁଲାର ସ୍ୱର, ଜଣାଶୁଣା ସ୍ୱର, ସେ ସ୍ୱର ସବୁ ଗୀତ ହେଇଯାଉଛି। ଆଜ୍ଞା, ଲାଷ୍ଟରେ ଗୋଟେ ପଦ, ଆଉ ଗୋଟେ କ୍ୱେଶ୍ଚିନ୍ କରିବି ଆପଣକେ। ଆଜ୍ଞା। ତ ବର୍ତ୍ତମାନ ତ ଯେନ୍ଟା ଆପଣ କହିଥିଲେ ଯେ ନିଶାରୁ ପେଶା ହେଇଯାଇଛେ, ଆଜ୍ଞା। ତଥାପି ଆଜ୍ଞା ଆମେ ତ ଚାଷୀ ଘରର ପୁଅ ଏ। ଆଜ୍ଞା, ଆଜ୍ଞା। ହଁ। ଆଜ୍ଞା। ତ ନାଟ ବି ସବୁ ନି ଚାଲେ ଆଜ୍ଞା। ବର୍ଷକେ ହାରାହାରି 8 ମାସ ଭିତରେ ଯେତେ ପ୍ରୋଗ୍ରାମ ହଉଛେ, ହଉଛେ। ଆଜ୍ଞା, ଆଜ୍ଞା। ବାକି ତ 4 ମାସ ଖଣ୍ଡେ ତ ଅଫ୍ ସିଜନ୍ ହେ ନା। ଆଜ୍ଞା, ଆଜ୍ଞା। ତ ତାର ବାହାରେ ବି ଯେନ୍ ଦିନ ନାଟ ନେଇ ନା, ତେ ବାକି ସମୟରେ ଆପଣ କାଣା କରସନ୍, ସେ କଥା ଟିକେ କୁହନ୍ତୁ। ମୁଇଁ ଟିକେ ଲେଖା ଲେଖି କରସି ଆଜ୍ଞା। ଆର୍ ତାର ଛଡ଼ା ହେନ୍ତି କିଛି ନାଇଁ ନା। ଆମେ ଚାଷବାସରେ ତ ଅସୁବିଧା ନାଇଁ ନା ଆଜ୍ଞା, ଜମିବାଡ଼ି ଖଣ୍ଡେ ବି ବାପା ରଖିଦେଇଛନ୍। ତ ହେନ୍ତା କିଛି ଅସୁବିଧା ନାଇଁ ନା ଖାଇବା ପିଇବାରେ। ଠିକ୍ ଅଛେ ନା। ତ ବାକି କାଁ କରବ, ନାଟ୍ୟ ଜଗତ ନେ ପଳେଇ ଆସଲେ ବୋଲିକି ନାଟ କରବାକେ ପଡୁଛି। ଆଚ୍ଛା। ବୁଝିଲେ କି ନାଇଁ? ତ ଲାଷ୍ଟରେ ଆପଣ ଆଉ ଗୋଟେ ଭଲ୍ ଗୀତ ଗୋଟେ ଆମର ଦର୍ଶକ ସମାଜକେ ଶୁଣେଇଦନ୍, ଟିକେ ଭଲ୍ ଲାଗ୍ବା। पहली नजर में देख के गोरी, ये हमें हो गया है प्यार। तेरा घर कहाँ है कह दे, मैं आऊँगा बारंबार। पहली नजर में देख के गोरी, पहली नजर में देख के गोरी, ए हमें हो गया है प्यार। तेरा घर कहाँ है कह दे, मैं आऊँगा बारंबार। तेरा घर कहाँ है कह दे, मैं आऊँगा बारंबार। ମୋର୍ ପଛେ ନାଇଁ ଆଇବୁ ପିଲା ରେ, ମୋର୍ ପଛେ ନାଇଁ ଆଇବୁ ପିଲା ରେ, ଏ ମୋର୍ ଦଦା ଏ ବଡ଼େ ଲବା। ଦଦା ଜାନି ଶୁନି ପାଇଲେ ତତେ ହେଇଯିବା ରେ କାଲ୍। ଦଦା ଜାନି ଶୁନି ପାଇଲେ ତତେ ହେଇଯିବା ରେ କାଲ୍। तेरा घर कहाँ है कह दे, मैं आऊँगा बारंबार। तेरा घर कहाँ है कह दे, मैं आऊँगा बारंबार। ବହୁତ ଧନ୍ୟବାଦ ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆମର ତ ଏ କଲାଟା ଚାଲିଛେ ବୋଲନ୍ତୁ, ଆଜ୍ଞା। ବୁଝିଲେ କି? ଆଜ୍ଞା। ପ୍ରଭୁଙ୍କର ଦୟାରୁ ଯେତେ ଦିନ ଚାଲିଥିବା, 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 ଆଉ ଆମର ବି ଭଗବାନକେ ଅନୁରୋଧ, ପ୍ରାର୍ଥନା ଯେ ଆପଣଙ୍କର କଲାଟା ବି ଏନ୍ତା ଦୀର୍ଘ ଦିନ ପାଇଁ ବଞ୍ଚି ରହୁ, ଆପଣଙ୍କର ନାଁଟା ବି ବିଖ୍ୟାତ ହଉ। ଆଜ୍ଞା। ତ ଆଗାମୀ ଆମର କଳାକାର ସମାଜ ଟିକେ କାଣା ଗୋଟେ ବାର୍ତ୍ତା ଦେବାର ତ ଦିଅନ୍ ଆଜ୍ଞା। ଆଜ୍ଞା, ମୁଇଁ ସମସ୍ତ କଳାକାର ପ୍ରେମୀକେ କହୁଛେଁ ଯେ ମାନେ ଭଲ୍ ଏବେ ଅନ୍ୟ ପାର୍ଟି ମାନେ ଏଗ୍ରିମେଣ୍ଟ କରୁଛନ୍, ଇ ପାର୍ଟିଟା ସେପଟେ, ଏସବୁ ଜିନିଷ୍ ନାଇଁ ହଉ। ଯେକୌଣସି ପାର୍ଟିନେ ରହୁଛ ମାନେ ରୁହ, ଯେହେତୁ ତମର ଭବିଷ୍ୟତ ଲାଗି ସେଟା। ଦୁନିଆ ଆଗରେ ଆମେ ଖରାପ ଦେଖେଇ ହେବାର ନାଇଁ ନା ଆଜ୍ଞା। ଗୋଟେ ଖରାପ କାମ କଲୁ ବୋଲେ ଦୁନିଆ ଆମକେ ଖରାପ ନଜର ନାଇଁ ଦେଖବା, ଭଲ୍ ନଜର କେବେ ବି ନାଇଁ ଦେଖେ। ତ ହେ ଲୋକକେ ଡାକୁମ୍ ବୋଇଲେ ସେ ଲୋକ ବୋଲେ କହେବେ ଯେ ହେ ଲୋକ ତ ହେନ୍ତିଟା ଆଡ଼େ ଠକିଦେବା ମଝିରୁ। ତ ଏସବୁ ଜିନିଷ୍ ନାଇଁ ହଉ। ସମସ୍ତେ ଯେନ୍ ପାର୍ଟିରେ ରହୁଛନ୍ ଠିକ୍ ନେ ରୁହନ୍। ଆର୍ ମାନେ ମ୍ୟାନେଜର ମାନକେ ଧୋକା ନାଇଁ ଦିଅନ୍। ବହୁତ ସୁନ୍ଦର କଥା ଗୋଟେ କହିଲେ। ସେ ଯାହା ହଉ ଆଜ୍ଞା, ଆପଣଙ୍କର ଏଇ ଯେନ୍ ନାଟ କରବା ଭିତରେ ତ ଆମେ ସୁଯୋଗଟା ନାଇଁ ପାଇ ପାରଲୁ। ଆଜ୍ଞା। ନାଟ ସରଲା ପରେ ଯେହେତୁ ଆପଣ ଆମକେ ଆପଣଙ୍କର ଅମୂଲ୍ୟ ସମୟ ନଷ୍ଟ କରି କରି ଆମକେ ଯେନ୍ ସାକ୍ଷାତକାର ଦେଲେ ଆଜ୍ଞା, ସେଥିର୍ଲାଗି ଆମର ଏ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆଜ୍ଞା ଆପଣକେ ଅନେକ ଅନେକ ଧନ୍ୟବାଦ ସାର୍, ନମସ୍କାର। ଆମର ଦର୍ଶକ ସମାଜକେ ଟିକେ କହୁନ୍ କିଛି। ଦର୍ଶକ ବନ୍ଧୁ, ଆମର ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସମସ୍ତେ କେନ୍ତା କରି ଆଗ୍ରହର ସହିତ ନେଇକି ନିଜର କରି ନିଅନ୍, ଆହୁରି ସବୁ ସମୟରେ ଯେତ୍କି ଭିଡ଼ିଓ ଅପଲୋଡ଼ ହଉଛେ ସବୁ ଦେଖବା ଲାଗି ମୋର୍ ଆଡ଼ରୁ ନେଇକି ବିନମ୍ର ଅନୁରୋଧ ହାରି। ଧନ୍ୟବାଦ।